ଭେଜପୁରୀ ମିଲ୍ସ ବନାଏ। Yes, Papa. ହାଏ ଫ୍ରେଣ୍ଡସ୍, ଆଜିକା ଆମର୍ ଘରେ ପକୋଡ଼ି ହଉଛେ। ଆଜିକା ଆମର୍ ଘରକେ ମୋର୍ ଭାଇ ଆସିଛେ, ତ ଆମେ ପକୋଡ଼ି ବନଉଛୁଁ। ଆମର୍ ପକୋଡ଼ି କେନ୍ତା ହେଇଛେ କମେଣ୍ଟରେ କହେବ, ଭଲ୍ ହେଇଛେ, ଭଲ୍ ହେଇନାଇଁ, କାନ୍ ଲାଗୁଛେ। ଚଲବ। ଆଉ ମୁଇଁ କେନ୍ତା କରସିଁ ଦେଖ, ଏଛେନ୍ କେନ୍ତା କରୁଛେଁ ଦେଖ। ଆମର୍ ଭାଇ ଲାଜେ ନୁକି ଦଉଛେ। ଆଉ ଇଆଡ଼େ ଆମେ ଚାଲିଛେ ଆମର୍। ଆପଣମାନେ କେନ୍ତା କରୁଥିବେ ଯେ କମେଣ୍ଟରେ କହେବେ, ମୁଇଁ ତ ଏନ୍ତା କରସି। ନାସ୍ତା ବନା ଚାଲିଛେ, ନାସ୍ତା ସରିଲେ ଇଆଡ଼େ ଭାତ ପାନି ବସାଇଛି, ଭାତ ରନ୍ଧା ହେବା ଏଇଠି। ଇଆଡ଼େ ଆମର ପଖାଳ ଭାତ ଅଛି। ପଖାଳ ଭାତରେ ପକୋଡ଼ି। ଷ୍ଟାର୍ଟ। ତ ଦେଖିପାରୁଥିବେ, ଆମର୍ ଘରେ ବହୁତେ ସାମାନ ଅନା ହେଇଛେ, କାରଣ କିଛି ଖାସ୍ ଅଛି ଆମର୍ ଘରେ। ତ ମୁଇଁ ସେ ଜିନିଷଟା କାଣା ଯେ କାଲିକା ଜନା ପଡ଼ବା, ମୁଇଁ ଆପଣମାନଙ୍କୁ କାଲିକା କହେମି କାଣା ହଉଛେ। ଏବେରୁ କହେଲେ କିଛି ମଜା ନାଇଁ। ମୁଇଁ ଆପଣମାନଙ୍କର ପାଇଁ ଗୋଟେ ସରପ୍ରାଇଜ ଆନିଛେ, ମାନେ କାଲିକା ସେଇଟା କୁହାହେବା। କାଲି ଆକ୍ଚୁଆଲି ଆମର ସେ ପ୍ରୋଗ୍ରାମଟା ଅଛେ। ହଁ। ହେଲା। ଆଜି ନାଇଁ ନା, କାଲି। କାଲି ଅଛେ। ଆଜି ସବୁ ରେଡି କରା ହେଇ ସାରିଲାନ, ସାମାନ ଅଧା ଅନା ହେଇଛେ, ଆଉ କିଛିଟା ବାକି ଅଛେ। ମ୍ୟାକ୍ସିମମ୍ 80% ସାମାନ ଆସଲାନ, ଆଉ 20% ସାମାନ ବାକି ଅଛେ। ଆଉ ଗେଷ୍ଟ ମାନେ ବି ଆଜି ଆସୁଛନ୍, ଆଜି କିଛି ଗେଷ୍ଟ ଆସୁଛନ୍, ଆଉ ଫେର୍ ବାକି ମ୍ୟାକ୍ସିମମ୍ ଗେଷ୍ଟ କାଲି ଆସବେ। ଆଉ ଆଜି ଟିକେ ଦୁରିଆରୁ ଯେନ୍ ମାନେ ଆସୁଛନ୍ ଗେଷ୍ଟ, ସେମାନେ ଟିକେ ଆଉଛନ୍। ତ ତାକର୍ ଲାଗି ମୁଇଁ ଦେଖ, ଏଇଟା ସବୁ ରନ୍ଧା ବଢ଼ା ଚାଲିଛେ। ଏଇଟା ମୁଇଁ ଭାତ ହେଇଗଲା, ଦାଏଲ୍ ହେଇଗଲା, ତରକାରୀ ଲାଗି ଏଇଟା ମୁଇଁ କରୁଛେ। ଏରୁ ଶାଗ୍ ରନ୍ଧା ହେବା। ହେତିକି। ଆଉ ଆଜି ଆମର୍ ଘର୍ ସାମନାରେ ହନୁମାନ ଜୟନ୍ତୀ। ଆଜି ତ ଜାନିଥିବେ ହନୁମାନ ଜୟନ୍ତୀ ମାନେ ପଣା ସଂକ୍ରାନ୍ତି ବି ଆଜି। ତ ଆମର୍ ଘର୍ ସାମନାରେ, ପୁରା ଆମର୍ ଘର୍ ସାମନାରେ ହିଁ ଆଜି ଆମର୍ ହନୁମାନ ଭଗବାନର ଆଜି ପୂଜା ହଉଛେ। ଆକ୍ଚୁଆଲି ଆମର୍ ଘର୍ ସାମନାରେ ହନୁମାନ ମନ୍ଦିର ଅଛେ। ହଁ। ତ ସେ ସବୁ ବର୍ଷ ହେସି, ତ ଇ ବର୍ଷ ବି ତ ଅବଭିୟସଲି ହେବା। ତ ସେନ ବି ଭୋଗ ଦିଆ ହେବା। ସେନ ବି ଭୋଗ ଦିଆ ହଉଛେ। ଆଉ ସେନ ବି ଆଜି ଗୋଟେ, ସବୁ ବର୍ଷ ଦିଆହେସି, ସମସ୍ତଙ୍କୁ ଭୋଗ ଦିଆହେସି। ଆଉ ଠିକ୍ ଟାଇମ୍ରେ ଆମର୍ ତାର ନେକ୍ସଟ ଡେରେ ଆମର୍ ଘରେ ଗୋଟେ ପ୍ରୋଗ୍ରାମ ଅଛେ, ଗୋଟେ ଖାସ୍ ପ୍ରୋଗ୍ରାମ ଅଛେ। ସେଟା ନେକ୍ସଟ ବ୍ଲଗ୍ରେ ଆପଣମାନଙ୍କୁ ଜଣା ହେବା। ହଁ, କାଣା ଆଜି? ଖାଇବ କେଁ? Victory Nirvana. Yes, Papa.